ନମସ୍କାର। ଆପଣମାନଙ୍କୁ ମୋର୍ ସନ୍ଧ୍ୟା ସମ୍ବଲପୁରୀ କିଚେନ୍ରେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କୁ ବନେଇକରି ଦେଖାବି କୁଲୁଥ୍ ଦାଇଲର ବରା। ଏଟାକେ ଆପଣମାନେ ବନେଇକରି ଫ୍ରିଜରେ ରଖିକରି 4ରୁ 5 ଦିନ ତକ୍ ଖାଇପାରବେ। ତ ଚାଲୁନ୍, ଲେଟ୍ ନାଇଁ କରିକରି ଶୁରୁ କର୍ମା। ଇନେ ମୁଇଁ ଦୁକାନୁ ଘିନି ଆନଲା କୁଲୁଥ୍ ଦାଇଲ୍ ନେଇଛେଁ, ଯେନ୍ଟାକି ମୁଇଁ ଅଧା କପ୍ ନେଇଛେଁ। ଇନେ କୁଲୁଥ୍ ଦାଇଲ୍କେ ଆମେ ଦୁଇରୁ ତିନ୍ ଥର କରି ଭଲ୍ କରି ଧୁଇଦେମା, ତାପରେ ପାଏନ୍ ଦେଇକରି ତାକେ 2 ଘଣ୍ଟା ଲାଗି ଆମେ ବୁତରେଇକି ରଖିଦେମା। ଯେତେବେଲେ ସିଜନ୍ରେ ନୂଆ ନୂଆ କୁଲୁଥ୍ ଦାଇଲ୍ ବାହାରସି, ସେତେବେଲେ ଇ କୁଲୁଥ୍ ଦାଇଲ୍ଟା ଭଲ୍ କରି ସିଝସି, ଆଉ ପଛେ ଇଟା ଆଉ ସିଝେନି। ସେଥିର୍ଲାଗି ଆମେ ଇନେ ବୁତରାବାରଟା ଜରୁରୀ ଏ। ଏଛେନ୍ ଆମେ କୁଲୁଥ୍ ଦାଇଲ୍କେ ଛାନିକରି କୁକର୍ରେ ଭରିଦେମା, ଆଉ କୁକର୍ରେ ଟିକେ ବାଗିର୍ ପାଏନ୍ ଦେମା, ଯେନ୍ତାକି ଦାଇଲ୍ରୁ ଉପରେ ଟିକେ ଥିବା, କାଏଁଯେକି ଆମର୍ ଦାଇଲ୍ଟା ଟିକେ ଶୁଖା ରହେବାର୍ କଥା। ଏଛେନ୍ ଆମେ ଇଟାକେ ମିଡ଼ିୟମ୍ ଫ୍ଲେମ୍ରେ 5ରୁ 6 ସିଟି ଲଗେଇଦେମା। କୁକର୍ଟା ଆମର୍ ଥଣ୍ଡା ହେଲା ପରେ କୁକର୍ର ଢାକନ୍କେ ଅଲଗେଇଦେମା। ଦେଖୁନ୍, ଆମର୍ ଦାଇଲ୍ଟା ପୁରାପୁରି ଶୁଖା ହେଇଛେ। ଏଛେନ୍ ଆମେ ଗୁଟେ ଗ୍ରାଇଣ୍ଡର୍ ଜାର୍ ନେମା, ଆଉ ସେଥି ଆମେ ସବୁ ଦାଇଲ୍କେ ଭରିଦେମା ଆଉ ଗ୍ରାଇଣ୍ଡିଙ୍ଗ କର୍ମା। ଗ୍ରାଇଣ୍ଡିଙ୍ଗ ଯେତେବେଲେ କରବେ, ସେ ଦାଇଲ୍ରେ ବିଲକୁଲ ଆପଣମାନେ ପାଏନ୍ ନାଇଁ ଦେବେ। ପାଏନ୍ ଦେଲେ ପୁରା ସେଟା ଲେଥରୋ ବନିଯିବା। ଦାଇଲ୍କେ ଆମେ ପାଲିସ୍ କରିକରି ନାଇଁ ବାଟୁଁ, ତାକେ ଟିକେ ଦରଗଡ଼ା କରିକରି ବାଟ୍ମା। ଏଛେନ୍ ଆମେ ଗୁଟେ ଜାଗାରେ ସେ ସବୁ ଦାଇଲ୍କେ ବାହାର କରିନେମା। ଇନେ ମୁଇଁ ଗୁଡ଼୍ ନେଇଛେଁ, ଗୁଡ଼୍କେ ମୁଇଁ ଛୋଟ୍ ଛୋଟ୍ କାଟି ଦେଇଛେଁ। ଇଟା ଆମର୍ ନାପ୍ ଅନୁସାରେ 50 ଗ୍ରାମ୍ ଏ। ଏଛେନ୍ ଆମେ ଇ ଦାଇଲ୍ ଥି ଗୁଡ଼୍କେ ଭଲ୍ କରି ଦେଇକରି ମିଶେଇଦେମା। ଇନେ ମିଶାଲା ପରେ ଆମର୍ ଦାଇଲ୍ଟା ଟିକେ ଲେଥରୋ ବାଗିର୍ ଲାଗୁଛେ, ସେଥିର୍ଲାଗି ଆମେ 2 ଚାମଚ ଦେମା ବେସନ୍। ବେସନ୍ ଜାଗାରେ ଆପଣମାନେ ଅଟା ବି ଦେଇପାରନ୍ କିମ୍ବା କର୍ଣ୍ଣଫ୍ଲୋର୍ ବି ଦେଇପାରନ୍। ବେସନ୍କେ ଆମେ ଇନେ ଭଲ୍ କରି ମିଶାମା। ଦେଖୁନ୍, ଆମର୍ ପେଷ୍ଟଟା ଟିକେ ଶୁଖା ଶୁଖା ହେଇଗଲା। ଇନେ ଆମେ ଗୋଲ୍ ଗୋଲ୍ ଲଡୁ ବାଗିର୍ ବନେଇକରି ଇଟାକେ ରଖିଦେମା। ଇଟା ଆମର୍ ସବୁ ଲଡୁ ବନେଇକରି ସାରଲା ପରେ ଆମେ ଏଛେନ୍ ଯିମା ନେକ୍ସଟ ପ୍ରୋସେସ୍ରେ। ଇନେ ଆମେ ଖୁରି ଗୁଟେ ନେମା, ସେଥି ଆମେ ଅଧା ଗିନାରୁ ବେଶୀ ବେସନ୍ ଦେଇଦେମା। ବେସନ୍ରେ ସ୍ୱାଦ ଅନୁସାରେ ନୁନ୍ ଦେମା ଆଉ ଟିକେ ବାଗିର୍ ଚିମଟେ ସୁଢ଼ା ଦେମା। ଯେନ୍ତା ଆମେ ଆଲୁ ଚପ୍ର ଘୋଲ୍ ବନାସୁଁ, ବେସନ୍ ଘୋଲ୍, ସେନ୍ତା ହିଁ ଆମେ ଇଟାକେ ରେଡ଼ି କର୍ମା। ଆମର୍ ଇ ଫେଣ୍ଟଲା ବେସନ୍ଟା ଜହ ପାନିଆ କି ଜହ ମୁଟା ବି ନାଇଁ ହେବାର୍ କଥା। ଭଲ୍ କରି କମ୍ କମ୍ ପାଏନ୍ ଦେଇକରି ଆମେ ଇଟାକେ ଚାମଚରେ ମିଶାତେଲ୍ ଯିମା। ଇନେ ଦେଖୁନ୍, ଆମର୍ ବେସନ୍ ବେଟର୍ଟା ବନିକରି ରେଡ଼ି ହେଇଗଲାନ। ଏନ୍ତା ଅନୁସାରେ ଆପଣମାନେ ବେଟର୍ ତିଆର୍ କରବେ। ଆମେ ଯେନ୍ ଛୋଟ୍ ଛୋଟ୍ ଲଡୁ କରିକରି ବନେଇକରି ରଖିଥିଲାଁ, ସେଟା ଇ ବେସନ୍ରେ ବୁଡ଼େଇକରି ଆମେ ଏଛେନ୍ ତେଲ୍ରେ ଛାନ୍ମା। ଇନେ ମୁଇଁ ରିଫାଇନ୍ ତେଲ୍ ନଉଛେଁ ଛାନବାର୍ ଲାଗି। ଆପଣମାନେ ଚାହିଁଲେ ଯେହେନି ବି ତେଲ୍ ନେଇ ପାରବେ, ଖାଲି ସୁର୍ଷୋ ତେଲ୍ ନାଇଁ ନେବେ। ଇନେ ମୁଇଁ ତେଲ୍ ଗରମ୍ ହେଲାନ କି ନାଇଁ ବୋଲିକରି ଟିକେ ପାଏନ୍ ଝିଟି ଦେଇଛେଁ, ଯେନ୍ଟାକି ପାଏନ୍ ଝିଟଲା ପରେ ଆବାଜ୍ ନାଇଁ ହେଇ, ମାନେ ତେଲ୍ ଗରମ୍ ନି ହୁଏ। ତେଲ୍କେ ବେଶୀ ଗରମ୍ ନାଇଁ କରବେ, ଯେନ୍ତା କି ସେନୁ ଧୂଆଁ ନାଇଁ ବାହାରବାର୍ କଥା। ଏଛେନ୍ ଆମେ ବେସନ୍ର ବେଟର୍କେ ଆନ୍ମା, ସେ ବେସନ୍ର ବେଟର୍ ଥି ଗୁଟେ ଗୁଟେ କୁଲୁଥ୍ର ଲଡୁ ଦେଇକରି ଇଟାକେ ଆମେ ଆଲୁ ଚପ୍ ବାଗିର୍ ବନାମା ଆଉ ତେଲ୍ରେ ଛାଡ଼ିଦେମା। ସବୁ କୁଲୁଥ୍ ଲଡୁକେ ଏନ୍ତା ବେସନ୍ ଥି ବୁଡ଼େଇ ବୁଡ଼େଇ କରି ତେଲ୍ ଥି ଆମେ ଛାଡ଼ିଦେମା। ତେଲ୍ ଆମର୍ କମ୍ ଅଛେ, ସେଥିର୍ଲାଗି ଆମେ କମ୍ କମ୍ କରି ସବୁ କୁଲୁଥ୍ ବରାକେ ଛାନ୍ତେଲ୍ ଯିମା। ସବୁ କୁଲୁଥ୍ ବରାକେ ଦେଇ ସାରଲା ପରେ ଗ୍ୟାସ୍ର ଫ୍ଲେମ୍କେ ଆମେ ଏଛେନ୍ ଟିକେ ବଢ଼େଇ ଦେମା, ନାଇହେଲେ ଆମର୍ ସବୁ କୁଲୁଥ୍ ବରା ତେଲ୍ ପିଇଦେବା। ଏଛେନ୍ ଆମେ ଇ ବରାକେ ଟିକେ ଘାଟି ଦେମା, ଯେନ୍ତାକି ଇ କୁଲୁଥ୍ ବରାଟା ଭଲ୍ କରି ସିଝି ପାରବା। ଫେର୍ ଦେଖୁନ୍, ଆମର୍ ବରାଟା ଟିକେ ରଙ୍ଗ ବଦଲିଲାନ। ଏଛେନ୍ ଆମେ ଫେର୍ ଫ୍ଲେମ୍କେ ଟିକେ କମ୍ କରିଦେମା, ମିଡ଼ିୟମ୍ ଫ୍ଲେମ୍ କରିଦେମା। ଏଛେନ୍ ଆମେ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ କରିଦେମା ଆଉ କୁଲୁଥ୍ ବରାକେ ଭଲ୍ କରି ସିଝବାର୍ ତକ୍ ଆମେ ଇନେ ଛାନ୍ମା। ଏଛେନ୍ ଆମର୍ ବରାଟା ରେଡ଼ି ହେଇଗଲାନ। ଏଛେନ୍ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା ଆଉ ସବୁ ବରାକେ ଚଟୁରେ ବାହାର କରି ଆନ୍ମା। ଇ କୁଲୁଥ୍ ବରାକେ ଆପଣମାନେ ଚଟନୀରେ କିମ୍ବା ବିନା ଚଟନୀରେ ବି ଖାଇପାରବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଆଉ କମେଣ୍ଟ କରବାକେ ନାଇଁ ଭୁଲବେ। ଫିର୍ ରହୁଛେଁ, ବାଏ।